ହ୍ୟାଲୋ ଗାଏଜ୍, ଜୟ ଗୁରୁଦେବ, ଜୟ ଶ୍ରୀ କୃଷ୍ଣା, ଜୟ ମା ସମଲେଇ। ତ ଆଜି ମୁଇଁ ବତାମି, ଫେସବୁକ୍ ପେଜ୍ ମାନେ କ୍ରିଏଟ୍ କରି ସାରଲା ପରେ କିମ୍ବା ଓପେନ୍ କରିକରି ଖୁଲି ସାରଲା ପରେ, ଗୁଟେ ମାନେ ଫେସବୁକ୍ ପେଜ୍ ନ୍ୟୁ ପେଜ୍ ବନେଇ ସାରଲା ପରେ ତାର୍ ମେନ୍ ସେଟିଂ ମାନେ କେନ୍ଟା ଅଛେ, ଯେନ୍ଟା କି ତମର ଭିଡ଼ିଓ ଭାଇରାଲ୍ ହେବା ଆଉ ମନିଟାଇଜେସନ୍ରେ ବି ହେଲ୍ପ କରବା। ତ ଆମେ ସେ ସେଟିଂ ମାନେ ଯଦି ନାଇଁ କର୍ମା ବଲେ, ଫେସବୁକ୍ର ଯେକୌଣସି ଜିନିଷ୍ର ସବୁ କିଛି ସେଟିଂ ଥିସି ଭାଇ, ଯେକୌଣସି ଆପ୍ଲିକେସନ୍ ହଉ ଚାହେ ମୋବାଇଲ୍ର ବି ହଉ। ତ ହେନ୍ତା ଫେସବୁକ୍ର ବି ମାନେ ତାର୍ ସେଟିଂ ମାନେ ଅଛେ, ସେ ସେଟିଂ ମାନେ ସବୁ କିଛି ଅନ୍ କରବାର୍ ଅଛେ ଆଉ ଅଫ୍ ବି କରବାର୍ ଅଛେ। ତ ଚାଲ, ଫେସବୁକ୍ ପେଜ୍ର ମେନ୍ ଇମ୍ପୋର୍ଟାଣ୍ଟ ସେଟିଂ ମାନେ ମୁଇଁ ମାନେ ବତେଇଦେମି। ସେ ଜିନିଷ୍ ମାନେ ସେଟିଂ ଅନ୍ କରବ ବଏଲେ ତମର ଭିଡ଼ିଓ ଭାଇରାଲ୍ ହେବା ଆଉ ତମେ ପଏସା ବି ଇନକମ୍ କରିପାରବ। ଠିକ୍ ଅଛେ, ତ ଚାଲୁନ୍ ଭିଡ଼ିଓକେ ଶୁରୁ କର୍ମାନ। ତ ଚାଲ, ଫେସବୁକ୍ ପେଜ୍ର ଓପନ୍ କରବ, ଫେସବୁକ୍ ଆପ୍ଲିକେସନ୍କେ। ଦେଖ, ଫେସବୁକ୍ ଓପନ୍ ଏନ୍ତା କରି ସାରଲା ପରେ ଦେଖ, ଏନ୍ତା କିଛି ଆସବା, ଠିକ୍ ଅଛେ। ଏନ୍ତା ଆସଲା ପରେ ଡାଇରେକ୍ଟ ଇନକେ କ୍ଲିକ୍ କରବ, କର୍ଣ୍ଣର୍କେ ଯେନ୍ଟା, କେନ୍କେ, ଇନକେ କର୍ଣ୍ଣର୍ ଯେନ୍ ଅଛେ ଦେଖ, ଇ କର୍ଣ୍ଣର୍କେ କ୍ଲିକ୍ କରବ। କର୍ଣ୍ଣର୍କେ କ୍ଲିକ୍ କରି ସାରଲା ପରେ ଦେଖ, ଇନକେ କ୍ଲିକ୍ କରବ, ଆମର ସେଟିଂ ଚିହ୍ନା ଯେନ୍ ଅଛେ, ସେଟିଂକେ କ୍ଲିକ୍ କରବ, ଠିକ୍ ଅଛେ। ସେଟିଂକେ କ୍ଲିକ୍ କରି ସାରଲା ପରେ ଦେଖ, ଇନେ ଅଛେ ପର୍ସନାଲ୍ ଡିଟେଲ୍ସ। ପର୍ସନାଲ୍ ଡିଟେଲ୍ସରେ ଭାଇ ତମର ଡିଟେଲ୍ସ A two Z ତମର ବିଷୟରେ ଯାହା କିଛି ଦେବାର କଥା ତମେ ଦେବ ଇନେ, ଠିକ୍ ଅଛେ। ତ ଛାଡ଼ ସେ କଥା। ପାସୱାର୍ଡ ଆଣ୍ଡ ସିକ୍ୟୁରିଟି, ଇଟା ବି ତମର ବିଷୟରେ ଯେନ୍ଟା ଦେବାର କଥା ତମେ ଇନେ ଦେବ, ଠିକ୍ ଅଛେ। ତ ଏଡ୍ ପ୍ରିଫରେନ୍ସ, ଇଟା ବି କିଛି ହେତେ ଖାସ୍ ନାଇନ, ଠିକ୍ ଅଛେ। ଭେରିଫିକେସନ୍, ଇଟା ବି ହେତେ ତମର କିଛି ବି ନାଇନ, ହେଲା, ଠିକ୍ ଅଛେ। ଇଟା ଭେରିଫାଏ ବ୍ୟାଜ୍, ଇଟା ପଛର କଥା। ତ ଆମେ ଯିମା ଲାଷ୍ଟକେ। ଦେଖ, ଏନ୍ତା କିଛି ଇଣ୍ଟରଫେସ୍ ଆସବା। ଏନ୍ତା ଆସି ସାରଲା ପରେ ଦେଖ, ଏନ୍ତା ଆସବା। ତାପରେ ଦେଖ, ଟୁଲ୍ସ ଆଣ୍ଡ ରିସୋର୍ସ ଜାଗାରେ ପ୍ରାଇଭେସି ଚେକଅପ୍ ଲେଖା ହେଇଛେ। ତ ପ୍ରାଇଭେସି ଚେକଅପ୍କେ ଯିମା ଭାଇ, ଠିକ୍ ଅଛେ। ପ୍ରାଇଭେସି ଚେକଅପ୍କେ ଗଲେ ଦେଖ, who can see what you share, how people can find you on Facebook, your data setting on Facebook, ବୁଝିପାରୁଛ ତ ଭାଇ? How to keep your account secure, your ad preference on Facebook। ଦେଖ ଭାଇ, your data setting on Facebook, who can see what you share, how people can find you on Facebook। ତମକୁ ଫେସବୁକ୍ରେ କେନ୍ତା ସର୍ଚ୍ଚ କରିକିରି ଜାନିପାରବେ, ତମର ମାନେ ଯାହା ସେୟାର କରବ ତମରଟା କିଏ ଦେଖବା, ତ ସେ ସେଟିଂ ମାନେ ସବୁ ଇନେ ଅନ୍ କରବାର୍କେ ପଡ଼ବା। ତ ଚାଲ, ପହଲା ଷ୍ଟେପ୍କେ ଯିମା, who can see what you can share, ଠିକ୍ ଅଛେ। ତ ଇନେ କ୍ଲିକ୍ କର୍ମା। କ୍ଲିକ୍ କରି ସାରଲା ପରେ ଦେଖ, ଏନ୍ତା କିଛି ଆସଲା। ତ କଣ୍ଟିନ୍ୟୁକେ କ୍ଲିକ୍ କର୍ମା। କଣ୍ଟିନ୍ୟୁକେ କ୍ଲିକ୍ କରି ସାରଲା ପରେ ଦେଖ, ଇନେ ଯାହା କିଛି ତମର ପର୍ସନାଲ୍ ଯାହା କିଛି ତମେ ଇନେ ଦେବାର କଥା ତମେ ଦେବ, ଠିକ୍ ଅଛି। ତ ଇନେ ଦେଖ, who can see your friend list, ଇନେ ବି who can see your friend listକେ ଇନେ ବି ତମେ ଯାହାକେ ଦେଇପାର। ପବ୍ଲିକ୍ ଦେବ ନା, ପବ୍ଲିକ୍ ଦେବ ବୋଲେ ତମର ଫ୍ରେଣ୍ଡ ଲିଷ୍ଟକେ ଦେଖବେ ବୋଲେ ଭଲ୍ ପଡ଼ି ପାରବା, ଜୁଡ଼ି ହେବେ ତ ଫ୍ରେଣ୍ଡସ୍। ତମେ ଇନେ ଯେନ୍ଟା ବି ଓନ୍ଲି ମି, ତମର ଫ୍ରେଣ୍ଡ ଲିଷ୍ଟକେ ତମେ ଖାଲି ଦେଖିପାରବ, ଅଲଗା କିଏ ଦେଖି ନାଇଁ ପାରନ୍। ଇଟା ଗୁଟେ ସେଟିଂ, ଠିକ୍ ଅଛେ। ତ ଇନେ ପବ୍ଲିକ୍ କରବ ସବୁବେଲେ, ତ ପବ୍ଲିକ୍ ଅଛେ। Who can see the people page list you follow, ମାନେ ତୁମେ ଫଲୋ କରିଥିବାର ଜିନିଷ୍କେ କିଏ ଦେଖିପାରବା? ବାହାରର ଲୁକ୍ ଦେଖିପାରବେ କାଁ? ଅଲଗା ଫଲୋଅର୍ସ ମାନେ, ଅଲଗା ଫେସବୁକ୍ ମାନେ ସେମାନେ ଦେଖିପାରବେ କାଁ? ତ ପବ୍ଲିକ୍ ରଖବ, ଠିକ୍ ଅଛେ। ତ ନେକ୍ସଟକେ କ୍ଲିକ୍ କର୍ମା। ନେକ୍ସଟ କ୍ଲିକ୍ କରି ସାରଲା ପରେ ଦେଖ, ଅଡ଼ିଏନ୍ସ ଲେଖା ହେଇଛେ, who can see your future post, public, ଇନେ ପବ୍ଲିକ୍ କରବ, ଠିକ୍ ଅଛେ। ତାପରେ ଦେଖ, who can see your story, story କିଏ ଦେଖିପାରବା? ଷ୍ଟୋରିରୁ ବି ଭାଇ ପଏସା ଆଏସି, ଠିକ୍ ଅଛେ। ତମେ ଷ୍ଟୋରିରେ ଯେତେ ମାନେ ଦେଖିବେ, ଯେତେ ତମକୁ ଲାଇକ୍ କରବେ, ସେତେ ତମର ପବ୍ଲିକ୍ରୁ ମାନେ ଷ୍ଟୋରିରୁ ବି ପଏସା ଆଏସି, ଠିକ୍ ଅଛେ। ତ ଇନେ ପବ୍ଲିକ୍ ଏକା କରବ ଆଉ ସେଭ୍ କରିଦେବ, ଠିକ୍ ଅଛେ। ତ limit who can see past post, ତ ଇନେ କାଣା କରବ? ଲିମିଟ୍ ପାଷ୍ଟ ପୋଷ୍ଟ, ଇଟା ଏନ୍ତା ଏକା ରହେବା, ଠିକ୍ ଅଛେ। ତାପରେ who can see your reels, ଇନେ କରବ ପବ୍ଲିକ୍। ଦେଖ ଭାଇ, ଇନେ ଅଛେ ଫ୍ରେଣ୍ଡସ୍, ଇନେ ଅଛେ ଫ୍ରେଣ୍ଡ ଏକ୍ସେପ୍ଟ, ଠିକ୍ ଅଛେ। ତ ଇନେ କରବ ପବ୍ଲିକ୍, ଠିକ୍ ଅଛେ। ତ ହେଇଗଲା। ତ ତାପରେ ନେକ୍ସଟକେ ଯିମା। ନେକ୍ସଟକେ ଗଲା ସାରା ଦେଖ ଫେରକା, who can see post you tag in your profile, tag ତମର କିଏ କରିପାରବେ ତମର ପ୍ରୋଫାଇଲ୍କେ? Who can see post you tag in your profile, ଚାହେ ତମେ ଏଭ୍ରିୱାନ୍ କରିପାର, ଚାହେ ତମେ ଫ୍ରେଣ୍ଡ ବି କରିପାର, ଯେନ୍ଟା ତମର ଇଚ୍ଛା ଲାଗା କରିପାର ଏନେ, ଠିକ୍ ଅଛେ। ବାକି ଏଭ୍ରିୱାନ୍ କଲେ ବଢ଼ିଆ ହେବା, ଠିକ୍ ଅଛି। ତ who you tag post, who do you want to add audience post they can already see, friends, ଇଟା ସବୁ କିଛି ବି ଛେଡ଼ଛାଡ଼ ନାଇଁ କରବ, ଠିକ୍ ଅଛେ। ତ ଇନେ ଖାଲି ନେକ୍ସଟ କରିଦେବ। ତାପରେ ଇନେ ଦେଖ, ବ୍ଲକିଂ, ଏନେ ନେକ୍ସଟ କରିଦେବ। ତାପରେ ଏନଦର ଟପିକ୍ କେ ଯିମା, ଠିକ୍ ଅଛେ। ରିଭ୍ୟୁ ଏନଦର ଟପିକ୍ କେନ୍ଟା ଯିମା, ହାଉ ପିପୁଲ୍ can find, ଠିକ୍ ଅଛେ। ଇନକେ ଯିମା, ଏନେ କଣ୍ଟିନ୍ୟୁ କର୍ମା। ଏନେ କଣ୍ଟିନ୍ୟୁ ସରିଲା ପରେ who can send your friend request, friend request ରେ ଓକେ କରବ, ଠିକ୍ ଅଛେ, ଏଭ୍ରିୱାନ୍ ରେ। ତାପରେ ନେକ୍ସଟ କ୍ଲିକ୍ କର୍ମା। ତାପରେ phone number and email, who can Facebook suggested your profile and based on phone number and email address. ଇନେ କାହାକେ ବି ଇଟା ନୋ ୱାନ୍ କରବ, ଠିକ୍ ଅଛେ। ତମର ଇମେଲ୍ ନମ୍ବର ଆଉ ଫୋନ୍ ନମ୍ବର ଅଲଗା ଲୋକମାନେ ଦେଖିପାରବେ କେଁ, କଣ୍ଟାକ୍ଟ କରିପାରବେ କାଁ ବୋଲୁଛେ। ଯେମାନେ ବିଜନେସ୍ କୋଲାବୋରେସନ୍ କରବ, ଆଡଭର୍ଟାଇଜମେଣ୍ଟ ଯେନ୍ କରସନ୍, ଇ କ୍ରିମ୍ ମାଖ, ସେ କ୍ରିମ୍ ମାଖଲେ ଏତେ ଶସ୍ତାରେ ମିଲବା, ବହୁତ ବଢ଼ିଆ ବୋଲେ, ନାଇଁ ଦେଖାସନ୍, ଗେମ୍ ଖେଲ, ଇଟା କର ବୋଲିକରି। ଏନ୍ତା ଯଦି ବିଜନେସ୍ କରବ ବୋଲେ ବି କୋଲାବୋରେସନ୍ କଲେ ପଇସା ମିଲସି। ତ ଇନେ ତମେ ଯଦି ଫୋନ୍ ନମ୍ବର ବି ଦେଇପାର, ତମର ବିଜନେସ୍ ଆଇଡି ବି ତମେ ଦେଇପାର, ମେଲ୍ ଆଇଡି, ଠିକ୍ ଅଛେ। ତ ତାପରେ ନେକ୍ସଟ କର୍ମା। Do you want to search engine outside Facebook link to your profile? ତ ଇନେ ଓକେ କରବ, ଠିକ୍ ଅଛେ। ତ କ୍ଲିକ୍ କରିଦେଲା। ଫିର୍ ଯିମା ଏନଦର ଟପିକ୍ କେ। ଫେର୍ your data setting on Facebook, ଠିକ୍ ଅଛେ। ଇନେ ବି ଯିମା କଣ୍ଟିନ୍ୟୁ, ଇନେ ବି କଣ୍ଟିନ୍ୟୁ, ଇନେ ବି ନେକ୍ସଟ, ଠିକ୍ ଅଛେ। ରିଭ୍ୟୁ ଏନଦର ଟପିକ୍, ଖାଲି କଣ୍ଟିନ୍ୟୁ କରବାର ଅଛେ ନ। How to keep your account secure, ଇନେ ବି କଣ୍ଟିନ୍ୟୁ। ଇନେ ପାସୱାର୍ଡ ବି ଚେଞ୍ଜ କରିପାରବ, ସବୁ କିଛି କରିପାରବ, ଠିକ୍ ଅଛେ। ତ ନେକ୍ସଟ, ରିଭ୍ୟୁ ଏନଦର topic, your ad preference, continue, next, next. ଦେଖ, ଇନେ ଯାହା କିଛି ଅଛେ ବି, ଇନେ ଜବ୍ ଟାଇଟଲ୍, ଏମ୍ପ୍ଲୟ ସବୁ ଇନେ ନେକ୍ସଟ, ନେକ୍ସଟ କରବ, ଠିକ୍ ଅଛେ। ନେକ୍ସଟ, ରିଭ୍ୟୁ ଏନଦର ଟପିକ୍। ତ ଇଟା ଫାଇନାଲି ଗୁଟେ ଚାପ୍ଟର ହେଇଗଲା, ଠିକ୍ ଅଛେ। ତ ଲାଷ୍ଟ କେ ଆମେ ଯିମା ଡିଫଲ୍ଟ, ଦେଖ, ଡିଫଲ୍ଟ ଅଡିଏନ୍ସ ସେଟିଂ ଲେଖା ହେଇଛେ, ତ ଇନେ କ୍ଲିକ୍ କର୍ମା। ଇନେ କରି ସାରଲା ପରେ ଦେଖ, ଇନେ ଫ୍ରେଣ୍ଡସ୍ ଅଛେ, କଷ୍ଟମ୍ ଅଛେ, ପବ୍ଲିକ୍ ଅଛେ, ଠିକ୍ ଅଛେ। ତ ଇନେ କାଣା କରବ? ସବୁବେଲେ ପବ୍ଲିକ୍ ରଖବ, ଠିକ୍ ଅଛେ। ପବ୍ଲିକ୍ ରଖିକରି ନେକ୍ସଟ କରିଦେବ, ଠିକ୍ ଅଛେ। ତାପରେ ଇନେ ଆସଲା କାଣା? Who can see your post, story and reels. ଇନେ କାଣା କରବ? ଦେଖ, ଇଟା ଅଲରେଡ଼ି ସବୁ କିଛି ଠିକ୍ ହେଇକରି ଆମେ ଆଗରୁ ସେଟିଂ କରିଛୁଁ, ଯେନ୍ କରି ସାରଲା, ତ ଇନେ ଆସଲା। ତ ଇନେ ଯଦି ବି ଇନେ ଛେଡ଼ଛାଡ଼ କରବ ବୋଲେ ଏଡିଟ୍ କରିପାର, ଠିକ୍ ଅଛେ। ତ ଇଟା ସବୁ ଠିକ୍ ଅଛେ। ଦେଖ, public, who can comment your public post, public, public profile info, public, who can see the people page list you follow, public. ଦେଖ, ଇଟା ସବୁ କିଛି ଆମେ ସେଟିଂ କରିଦେନେ, କନଫର୍ମ କରିଦେମା, ଠିକ୍ ଅଛେ। ତାପରେ ଡନ୍ ହେଇଗଲା। ତାପରେ ଆସିଗଲା ଆମର୍ how people find and contact you. ଇନେ କ୍ଲିକ୍ କର୍ମା, ଠିକ୍ ଅଛେ। ଇନେ କ୍ଲିକ୍ କରି ସାରଲା ପରେ ଦେଖ, ଇନେ କାଣା ଦେମା? Who can send your friend request, ଇନେ ଏଭ୍ରିୱାନ୍ ଦେମା, ଠିକ୍ ଅଛେ। ଏଭ୍ରିୱାନ୍ ଅଛେ, ଦେଖ। ତାପରେ ସବୁ କିଛି ଇଟା ମାନେ ଛେଡ଼ଛାଡ଼ କିଛି ନାଇଁ କରବ, ଠିକ୍ ଅଛେ, ହେତ୍କି ନ କରବ। ତାପରେ ଆସିଗଲା ଆମର୍, ତାପରେ ଆସିଗଲା, ତାପରେ ଆସିଗଲା ଆମର୍ ମେନ୍ ଜିନିଷ୍ ମାନେ ଭାଇ, ଯେନ୍ଟା ବତାବାର କଥା ବତେଇ ଦଉଛେଁ, ଠିକ୍ ଅଛି। ମେନ୍ ଜିନିଷ୍ ମାନେ, ବାସ୍, ଏତ୍କି ତମର୍ ସେଟିଂ କରବ। ତାପରେ ନେକ୍ସଟ ଏପିସୋଡ଼ରେ ମୁଇଁ ଆନମି। ଇଟା ହଉଛେ ମେନ୍ ଇମ୍ପୋର୍ଟାଣ୍ଟ ସେଟିଂ, ଠିକ୍ ଅଛେ। ତ ଇ ସେଟିଂ ମାନେ କରବ ବେଲେ ତମର୍ ପ୍ରୋଫାଇଲ୍ ମାନେ ଫେସବୁକ୍ ପେଜ୍ର ସେଟିଂ ସବୁ ଓକେ ହେଇଗଲା। ତ ଫାଇନାଲି ଡନ୍, ଠିକ୍ ଅଛେ। ନେକ୍ସଟ ଭିଡ଼ିଓରେ ଆନମି ଫେରକା ଫେସବୁକ୍ର ପେଜ୍ ବିଷୟରେ, ଠିକ୍ ଅଛେ। ତାପରେ ଦେଖ, ଇନେ ପୋଷ୍ଟ ଅଛେ, ଠିକ୍ ଅଛେ। ପୋଷ୍ଟକେ କ୍ଲିକ୍ କର୍ମା। ଇନେ ଦେଖ, ଫିଚର ପୋଷ୍ଟରେ ପବ୍ଲିକ୍ ଅଛେ, ତ ଇ ଜାଗାକେ ଇଟା ଆମେ ଅନ୍ କର୍ମା, ଠିକ୍ ଅଛେ। Always share post to story, ଇଟାକେ ଅନ୍ ନାଇଁ କରବ, କାଁ ହେଲେ ଯେନ୍ଟା ବି ତମେ ଛାଡ଼ବ ସବୁ ତୁମର ଷ୍ଟୋରିକେ ପଲାବା। ଇଟା ଅଫ୍ କରବ ଇଟାକେ। ଯେନ୍ଟା ମୁଇଁ ଦେଖ ଇଟା କ୍ଲିକ୍ କରିକି ଇଟା ଅନ୍ କଲି, ଇଟା ଅନ୍ କରବ, ଠିକ୍ ଅଛେ, ପୋଷ୍ଟ ଜାଗାରେ। ତାପରେ ଷ୍ଟୋରିରେ କାଣା କରବ? ଦେଖ, who can see your story, ଇନେ ପବ୍ଲିକ୍ କରବ, ଠିକ୍ ଅଛେ। ଇନେ ଦେଖ, ଫ୍ରେଣ୍ଡସ୍, କଷ୍ଟମ୍ ଅଛେ, ଇନେ ଏତେ ସବୁ ଯେନ୍ ଅଛେ, ଇନେ ତମେ ପବ୍ଲିକ୍ କରବ, ଠିକ୍ ଅଛେ, ପବ୍ଲିକ୍ କରବ। ପବ୍ଲିକ୍ କରି ସାରଲା ପରେ ଦେଖ, ଇଟା ମାନେ ଯେତେଟା କି ଇଟା ମାନକୁ ଅନ୍ ଦେଇଛେ, ଇଟା ସବୁ ଅନ୍ କରବ, ଇଟା ସବୁ ଅନ୍ କରବ, ଠିକ୍ ଅଛେ। ଆଉ ଇଟା ଅଫ୍ ନାଇଁ କରବ, ଠିକ୍ ଅଛେ। ତାପରେ ଗଲା ପେଜ୍କେ, ପେଜ୍ ଇଟା ଛାଡ଼, ପେଜ୍ କିଛି କାମ ନାଇଁ। ତାପରେ ରିଲ୍ସକେ ଯିବ। ରିଲ୍ସକେ କରି ସାରଲା ପରେ Allow others to share your reels their story, ଇଟା ଅନ୍ କରବ। ଇଟା ଅନ୍ କଲେ କାଣା ହେବା? ତମର୍ ଯଦି ଫେସବୁକ୍‌ର ଷ୍ଟୋରି ମାନେ ଦେଖବେ ଆଉ ଯଦି ଅଲଗା ଲୁକ୍‌କେ ସେୟାର କରବେ ବୋଲେ ତମର୍ ଫେସ୍ ଭ୍ୟାଲୁ ବଢ଼ବା, ତମର୍ ଲୁକ୍‌କୁ ଚିହ୍ନବେ, ଯେତେ ଚିହ୍ନବେ ଲୁକ୍ ତମର୍ ଭିଡ଼ିଓକେ ଦେଖବେ, ଠିକ୍ ଅଛେ। ତ allow anyone to remix your future public reels, ତମେ ଇଟା ବି ଓକେ କରିଦେବ, ଠିକ୍ ଅଛେ। ଯେତେ ବି ତମର୍ ଭିଡ଼ିଓକେ ରିମିକ୍ସ କରବେ, ଯେତେ ତମର୍ ଭିଡ଼ିଓକେ ତାମାନେ ରିମିକ୍ସ କରିକରି ସେମାନେ ମେଡ୍ କରିକରି ବନେଇକରି ଭାଇରାଲ୍ କରବେ ବୋଲେ ତମର୍ ଫେସ୍ ଏକା ଭ୍ୟାଲୁ ରହେବା, ତମର୍ ଫେସ୍ ଲୁକ୍ ଚିହ୍ନବେ, ତମର୍ ଭିଡ଼ିଓ ମାନେ ଭାଇରାଲ୍ ହେବା, ଠିକ୍ ଅଛେ। ତ ଇଟା ବି ଅନ୍ କରିଦେବ, ଠିକ୍ ଅଛେ। ତାପରେ ଦେଖ, ଇନେ ପୋଷ୍ଟ ଅଛେ, ଠିକ୍ ଅଛେ। ପୋଷ୍ଟକେ କ୍ଲିକ୍ କର୍ମା। ଇନେ ଦେଖ, ଫ୍ୟୁଚର୍ ପୋଷ୍ଟରେ ପବ୍ଲିକ୍ ଅଛେ, ତ ଇ ଜାଗାକେ ଇଟା ଆମେ ଅନ୍ କର୍ମା, ଠିକ୍ ଅଛେ। Always share post to story, ଇଟାକେ ଅନ୍ ନାଇଁ କରବ, କାଁ ବୋଲେ ଯେନ୍ଟା ବି ତମେ ଛାଡ଼ବ ସବୁ ତମର୍ ଷ୍ଟୋରିକେ ପଲାବା। ଇଟା ଅଫ୍ କରବ ଇଟାକେ। ଯେନ୍ଟା ମୁଇଁ ଦେଖ ଏଟା କ୍ଲିକ୍ କରିକି ଇଟା ଅନ୍ କଲି, ଇଟା ଅନ୍ କରବ, ଠିକ୍ ଅଛେ, ପୋଷ୍ଟ ଜାଗାରେ। ତାପରେ ଷ୍ଟୋରିରେ କାଣା କରବ? ଦେଖ, who can see your story, ଇନେ ପବ୍ଲିକ୍ କରବ, ଠିକ୍ ଅଛେ। ଇନେ ଦେଖ, ଫ୍ରେଣ୍ଡସ୍, କଷ୍ଟମ୍ ଅଛେ, ଇନେ ଏତେ ସବୁ ଯେନ୍ ଅଛେ, ଇନେ ତମେ ପବ୍ଲିକ୍ କରବ, ଠିକ୍ ଅଛେ। ପବ୍ଲିକ୍ କରବ। ପବ୍ଲିକ୍ କରି ସାରଲା ପରେ ଦେଖ, ଇଟା ମାନେ ଯେତେଟା କି ଇଟା ମାନକୁ ଅନ୍ ଦେଇଛେ, ଇଟା ସବୁ ଅନ୍ କରବ, ଇଟା ସବୁ ଅନ୍ କରବ, ଠିକ୍ ଅଛେ। ଆଉ ଇଟା ଅଫ୍ ନାଇଁ କରବ, ଠିକ୍ ଅଛେ। ତାପରେ ଗଲା ପେଜ୍‌କେ, ପେଜ୍ ଇଟା ଛାଡ଼, ପେଜ୍ କିଛି କାମ ନାଇଁ। ତାପରେ ରିଲ୍ସକେ ଯିବ। ରିଲ୍ସକେ କରି ସାରଲା ପରେ allow others to share your reels their story, ଇଟା ଅନ୍ କରବ। ଇଟା ଅନ୍ କଲେ କାଣା ହେବା? ତମର୍ ଯଦି ଫେସବୁକ୍‌ର ଷ୍ଟୋରି ମାନେ ଦେଖବେ ଆଉ ଯଦି ଅଲଗା ଲୁକ୍‌କେ ସେୟାର କରବେ ବୋଲେ ତମର୍ ଫେସ୍ ଭ୍ୟାଲୁ ବଢ଼ବା, ତମର୍ ଲୁକ୍‌କୁ ଚିହ୍ନବେ, ଯେତେ ଚିହ୍ନବେ ଲୁକ୍ ତମର୍ ଭିଡ଼ିଓକେ ଦେଖବେ, ଠିକ୍ ଅଛେ। ତ allow anyone to remix your future public reels, ତମେ ଇଟା ବି ଓକେ କରିଦେବ, ଠିକ୍ ଅଛେ। ଯେତେ ବି ତମର୍ ଭିଡ଼ିଓକେ ରିମିକ୍ସ କରବେ, ଯେତେ ତମର୍ ଭିଡ଼ିଓକେ ତାମାନେ ରିମିକ୍ସ କରିକରି ସେମାନେ ମେଡ୍ କରିକରି ବନେଇକରି ଭାଇରାଲ୍ କରବେ ବୋଲେ ତମର୍ ଫେସ୍ ଏକା ଭ୍ୟାଲୁ ରହେବା, ତମର୍ ଫେସ୍ ଲୁକ୍ ଚିହ୍ନବେ, ତମର୍ ଭିଡ଼ିଓ ମାନେ ଭାଇରାଲ୍ ହେବା, ଠିକ୍ ଅଛେ। ତ ଇଟା ବି ଅନ୍ କରିଦେବ, ଠିକ୍ ଅଛେ। ତ ଏତ୍କି ଥିଲା। ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ ଫେର୍ ଫେସବୁକ୍ ପେଜ୍ ବିଷୟରେ ଶାନଦାର ଭିଡ଼ିଓ ନେଇକରି ଆସ୍ମି, ଠିକ୍ ଅଛେ। तब तक के लिए जय हिंद।